କୁସୁମଜୋର ଗ୍ରାମରେ ଏମିତି ଗୋଟେ ଗଛ ଅଛି, ସେଇ ଗଛ ସହିତ ମିଶିକି ଚାରି ଗୋଟି ଗଛ ଗୋଟିଏ ଗଛରେ ଜନ୍ମ ନେଇଛନ୍ତି। ମୁଁ ସେହି ଗଛ ଆପଣଙ୍କୁ ମୁଁ ଦେଖାଉଛି। ଏହି ଗଛ ବରକୋଳି ବା ବୁଏର୍ ଗଛ୍ ବୋଲିକରି କୁହାଯାଏସି ଆମର ଦେଶିଆ ଭାଷାନେ। ବୁଏର୍ ଗଛରୁ ଉତ୍ପତ୍ତି ହେଇଛେ ତିନୋଟି ଗଛ୍। ସେ ଗଛ୍ ମାନଙ୍କର ନାଁ ହଉଛେ ଗୋଟେ ପିପେଲ୍ ଗଛ୍, ଗୋଟେ ପାପେର୍ ଗଛ୍, ଆର୍ ଗୋଟେ ହଉଛେ ବର୍ ଗଛ୍, ଯେନ୍ଟାକି ଶିବଙ୍କର ବର୍ ଗଛ୍ ବୋଲିକରି କହେସନ୍। ମୁଇଁ ଆପଣକେ ସେଟା ମୁଇଁ ଦେଖଉଛେଁ। ଆପଣମାନେ ଯଦି କେନ୍ ଜାଗାରେ ଗୋଟେ ଗଛ୍ ନେ ଚାରିଟା ଗଛ୍ ଜନ୍ମ କରିଛନ୍ ହେଲେ ଆପଣ ଟିକେ ମତେ କମେଣ୍ଟ ମାଧ୍ୟମରେ ଜଣାଇବେ ବା ଏ ଭିଡ଼ିଓକେ ନେଇକରି ସେୟାର କରବେ ଆଉ ସବସ୍କ୍ରାଇବ୍ ବି ଟିକେ କରବେ ଆଜ୍ଞା। ଆମେ ଏହି ଦୃଶ୍ୟଟା ଆପଣମାନକେ ଦେଖଉଛେ, ଦେଖନ୍। ତଲେ ଲାଗିଛେ ପିପେଲ୍ ଗଛର ଚେର୍, ଦେଖନ୍। ଆର୍ ଯେନ୍ଟା ବଡ଼୍ ଗଛ୍ ଦିଶୁଛେ, ସେଟା ବୁଏର୍ ଗଛ୍ ଆଜ୍ଞା। ବୁଏର୍ ଗଛ୍ ସହିତ ପିପେଲ୍ ଗଛ୍ ବହୁତ ବଡ଼୍ ଅଛେ, କିନ୍ତୁ ବର୍ ଗଛ୍ ଟିକେ ଛୋଟିଆ ଅଛେ, ଆର୍ ପାପେର୍ ଗଛ୍ ବି ଟିକେ ଛୋଟ୍ ଅଛେ। ଆପଣକେ ସେ ଭିଡ଼ିଓ ମାଧ୍ୟମରେ ଦେଖଉଛେ, ଦେଖନ୍। ପୁରା ପିପେଲ୍ ଗଛ୍ ପୁରା ଲାଗିଛେ। ଇ ଦୃଶ୍ୟ ହଉଛେ ପିପେଲ୍ ଗଛ୍ ଆଜ୍ଞା। ଦେଖନ୍। ତାର୍ ପଛେ ଆପଣକେ ବର୍ ଗଛରଟା ଦେଖେଇବି। ବର୍ ଗଛ୍ ଦେଖୁଛନ୍ ଆଜ୍ଞା, ପତର୍ ଦେ ଦେଖନ୍। ବାହାରିଛେ ଦେଖନ୍, ଯେନ୍ ଖେନ୍ଦା ଦିଶୁଛେ ଇଟା, ସେଟା ବର୍ ଗଛ୍ ଦେଖନ୍ ଆଜ୍ଞା, ବର୍ ଗଛ୍ ଦେଖନ୍। ତାପରେ ଆଜ୍ଞା ତାର୍ ସାଇଡ୍‌ରେ ଗୋଟେ ଖେଣ୍ଡାରେ ଦିଶକରି ପାପେର୍ ଗଛ୍ ଅଛି ଦେଖନ୍, ଇଟା ହଉଛେ ପାପେର୍ ଗଛ୍। ଆର୍ ତାର୍ ପରେ ଆଜ୍ଞା ଉପରେ ଅଛେ ବୋର୍ ଗଛ୍ ଦେଖନ୍, ଇଟା ହଉଛେ ବୋର୍ ଖେନ୍ଦା ଏ ଦେଖନ୍। ତାର୍ ସହିତ ମିଶିକରି ଚାର୍ ଜଣ ଇନ ଅଛନ୍। ବୋର୍ ଗଛ୍ ସାଙ୍ଗେ ତିନିଟା ଗଛ୍ ଜନ୍ମ କରିଛନ୍। ଆର୍ ଏକା ସାଙ୍ଗେ ସବୁ ଜଡ଼ିତ ହେଇକରି ଅଛନ୍। ଦେଖନ୍, ଇଟା ହଉଛେ କୁସୁମଜୋରର ହରିଜନପଡ଼ା। ମୁଇଁ ଭକ୍ତ ଚରଣ ନାଗ ଏ ଭିଡ଼ିଓଟା ବନେଇ କରି ଆପଣମାନକେ ମୁଇଁ ଦେଖଉଛେ। ଦେଖନ୍, ଆପଣମାନକେ ଯଦି ଭଲ୍ ଲାଗଲା ବେଲେ ଆପଣମାନେ ସେୟାର କରନ୍, କମେଣ୍ଟ କରନ୍, ଆର୍ ମୋର୍ ଭିଡ଼ିଓଟା ଆଜ୍ଞା ଟିକେ ସବସ୍କ୍ରାଇବ୍ କରନ୍। ମୋର୍ ନାଁ ହଉଛେ ଭକ୍ତ ଚରଣ ନାଗ, ଗ୍ରାମ କୁସୁମଜୋର, ପଞ୍ଚାୟତ କୁସୁମଜୋର, ବ୍ଲକ ସିନାପାଲି, ଜିଲ୍ଲା ନୂଆପଡ଼ାର ବାସିନ୍ଦା ଅଟେ। ଆରୁ ଇ ଗଛ୍‌କେ ମୁଇଁ ଯେତେବେଲେ ମୁଇଁ ଦେଖିଲି ଯେ ଇନ ଚାରିଟା ଗଛ୍ ଅଛେ, ଗୋଟେ ଜଡ଼ିତ ହେଇକରି ତାର୍ ମାନେ ପୁରା ମିଶିକରି ଅଛେ। ସେ କେନ୍ ବୋର୍ ଗଛ୍ ଉପରେ ବର୍ ଗଛ୍ ଅଛେ, ବର୍ ଗଛ୍ ଉପରେ ପିପେଲ୍ ଗଛ୍ ଅଛେ, ପିପେଲ୍ ଗଛ୍ ଉପରେ ବି ପାପେର୍ ଗଛ୍ ଅଛେ, ତା ସହିତ ବୋର୍ ଗଛ୍ ଅଛେ। ଦେଖନ୍, ଇଟା ଆପଣକେ ମୁଇଁ ଦେଖଉଛେଁ।